ଗୁଟେ ନା କଥା ଗୋ। ଏ ତୁମେ ମାନବ ବଏଲେ କହେମି ଗୁଟେ ନା କଥା, ଦୂତୀ ଗୋ ମୋର୍ ଲହରୀ ଲତା। ଗୁଟେ କହେବ? ଗୁଟେ ନ। ଶରଣମ ଚୈଚ ମମ ବୋଲା। ସଖା, ଆର୍ ଦୂତୀ ଗୋ ମୋର୍ ଲହରୀ ଲତା, ଲହରୀ ଲତା। ଏ ଦୂତୀ ଗୋ ମୋର୍ ଲହରୀ ଲତା, ଲହରୀ ଲତା। ଏ ତୁମେ ମାନବ ବଏଲେ କହେମି ଗୁଟେ ନା କଥା ଗୋ। ଏ ତୁମେ ଶୁନବ ବଏଲେ କହେମି ଗୁଟେ ନା କଥା, ଦୂତୀ ଗୋ ମୋର୍ ଲହରୀ ଲତା। ଏ ତୁମେ ମାନବ ବଏଲେ କହେମି ଗୁଟେ ନା କଥା ଗୋ, ଦୂତୀ ଗୋ ମୋର୍ ଲହରୀ ଲତା। ହଏ କି ସଜନୀ? ହଏ କି ବାପା, ଧର କଲା କେନୁ? କାଁ ହେଇଛେ? କାଁ ହେଇଛେ? ଆଗୋ ମୁଇଁ ଥିଲି କଦମ୍ବର ତଲେ ଗୋ, ତୁମେ ଗଲ ଯମୁନାର ଜଲେ ରେ, ତୁମେ ଗଲ ଯମୁନାର ଜଲେ। ଏ ମୁଇଁ ଥିଲି କଦମ୍ବର ତଲେ ଗୋ, ତୁମେ ଗଲ ଯମୁନାର ଜଲେ ରେ, ତୁମେ ଗଲ ଯମୁନାର ଜଲେ। ଆଗୋ ତୁମର ଭିତରେ ଥିଲା ସୁନ୍ଦରୀ ଭରସେଣ୍ଟ ଗୋ, ସୁନ୍ଦରୀ ଟୁକେଲଟେ। ହଁ? ଆଗୋ ତୁମର ଭିତରେ ଥିଲା ସୁନ୍ଦରୀ ଭରସେଣ୍ଟ ଗୋ, ସୁନ୍ଦରୀ ଟୁକେଲଟେ। ମାଗୋ ରାନୀ। ହେଟା ତମେ? ଇ ସେ ଆଠଟା ସଖୀ ହେଇକିରି ଯେନ୍ ଯମୁନାକେ ଗାଧି ଯାଇଥିଲ? ହଁ, ହେଥିର୍ ଭିତରେ ହେଟା ମୁଇଁ, ମୁଇଁ ହେଟା। ତୁଇ, ହେଟା ତୁଇ, ହେଟା ତୁଇ, ହେଟା ମୁଇଁ, ହେଟା ମୁଇଁ ଗୋ ମା। ଯେ ଶୁନ ତ, ହେଟା ତମେ ବଏଲେ ତମକୁ କାଁ ମୁଇଁ ନି ଚିହ୍ନି କାଁ? ମତେ ଚିହ୍ନିଛ? ହଁ। କେନ୍ ହାଲେ ଚିହ୍ନଲ? ହେଲେ ତୁମନୁ ଅଲଗା ଦିଶୁଥାଏ। ମନୁ ଅଲଗା। ଆଗ ତୁମର ଭିତରେ ଥିଲା ସୁନ୍ଦରୀ ଭରସେଣ୍ଟ ଗୋ, ସୁନ୍ଦରୀ ଟୁକେଲଟେ। କେନ୍ତା କଲା ଜାନଛ? କେନ୍ତା କଲା? ଏ ଧନ ମତେ ଦେଖି ପଦେ ନେହେଲା କଥା ଗୋ। ଏ ସତେ ମତେ ଦେଖି ପଦେ ନେହେଲା କଥା, ଦୂତୀ ଗୋ ମୋ ଲହରୀ ଲତା। ଏ ତୁମେ ମାନବ ବଏଲେ କହେମି ଗୁଟେ ନା କଥା ଗୋ, ଦୂତୀ ଗୋ ମୋ ଲହରୀ ଲତା। ହଏ କି ସଜନୀ? ହଏ କି ବାପା, ଧନ କଲା କେନୁ? ଇଟା ତ କହେନି। ହଁ। ଆର୍ ଗୁଟେ କଥା। ଆର୍ କାଣା ଗୋ? ଆଗୋ କପାଲେ ତାର ଟିକିଲି ଟିକା ଗୋ, ଗୁରି ମୁହଁକେ ବେଟି ନେଉଥା ରେ, ଚକା ମୁହେଁ ଚଟ୍ କରୁଥା। ଏ ବା, ସତେ କେ? ହଁ। ହେଟା ତ ତମରଟା? ହଁ। ହେ ଟିକା ତମେ ମାଖିଥିଲ? ହେ ଟିକା ମୁଇଁ ଲଗେଇଥିଲି। ଦେଖ। ସବୁ ଖାଲି ଦୂତୀଟା। ହଗ ତମେ ବଡ଼ ଟିକା ମାଖିସ, ସେମାନେ ଗୁଟେ ବିନ୍ଦୁଟେ ମାଖିଥିଲେ। ବିନ୍ଦୁଟେ? ହଁ, ସେମାନେ ଗୁଟେ ବିନ୍ଦୁ ଆର୍ ଗୁଟେ ବୈରାଗୀଟେ ମାଖିଥିଲେ। ବିନ୍ଦୁ ବୈରାଗୀ କାହିଁ ଆଇଲେ? ତମେ ତ ବିନ୍ଦୁଟେ ବୋଲଛ। ବିନ୍ଦୁଟେ ମାନେ ଛୋଟଟା ଗୁଟେ ମାଖିଥିଲେ ବୋଲଛେ। ଛୋଟଟା? ହଁ। ତାଟା ଛୋଟଟା। ଛୋଟଟା ଗୁଟେ ମାଖିଥିଲେ। ସତେ କେ? ସଜନୀ। ଓ। ଆଗୋ କପାଲେ ତାର ଟିକିଲି ଟିକା ଗୋ, ଆର୍ ଗୁରି ମୁହଁକେ ବେଟି ନେଉଥା ରେ, ଆର୍ ଗୁରା ମୁହେଁ ଚଟ୍ କରୁଥା। ଓ। ଆର୍ ପଡ଼ିଗଲେ ଆମେ ଦୁହିଟା, କହ ରନି କେନ୍ତା ନାଇଁ ହେତା ଗୋ, କହ ଦୂତୀ କେନ୍ତା ନାଇଁ ହେତା। ତ ସଖା, ଯଦି ଆମେ ଦୁହିଁକ ପଡ଼ିଗଲେ, କାର ଘରର ଜୁଏଁ ପୁଅ ସାରେ ରେ ହେ, ଜୁଏଁ ପୁଅ ବୋଲତେ, ବେଶ, ମାଇ ପିଲା କେନ୍ତା ବୋଲତେ ହୋ? ଦୁଇ ମାଝି ମୁନୁଷ ଦେଖିରେ, ଗୁଟେ ଛଚା ଗୋଳା ହେଲା ତ ଦିଶଛନ୍ ବୋଲତେ। ସଜନୀ, କାହେଁ ଜାନଛ? କାଁ ହେଇଛେ ଗୋ? ପଡ଼ିଗଲେ ଆମେ ଦୁହିଟା, କହ ରାନୀ କେନ୍ତା ନାଇଁ ହେତା ରେ, କହ ଧନ କେନ୍ତା ନାଇଁ ହେତା। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା ଗୋ। ଇଟା ଲେଖିଛେ ବିପିନ ବଜରଙ୍ଗୀର ବେଟା, ଦୁତି କମଲ ହରିଲତା। ଏ ତୁମେ ମାନବ ବଲେ କହେମି ଗୁଟେ ନ କଥା ଗୋ। ତୁମେ ଶୁନବ ବଲେ କହେମି ଗୁଟେ ନ କଥା, ଦୁତି କମଲ ହରିଲତା। ମତେ ଆର୍ ଢୋଲିଆ ହିସାବରେ ନି ଆନବ, ମତେ ଖୁଟି ଘିଚା ହିସାବରେ ଆନବ। ମାତ୍ର 300 ଦେଲେ ବି ଚଲବା, ଖାଲି ଖୁଟି ଘିଚମି। କାଁ ଘିଚବାର୍ ଲାଗି? ଖୁଟି ଘିଚବାର୍ ଲାଗି? ଯେ ସଜନୀ, ମୋର କଥା ଜାନି ପାରଲ? ହେଁ? ସେଇ ମୋର ଚନ୍ଦ୍ରବଦନୀ, ସେ ମୋର ଚନ୍ଦ୍ରବଦନୀ, ସେ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଦେଖିଲେ ବଲେ ମୋର ମନଟା ଠିକ୍ ନି ନ, ସେଥିଲାଗି ଡାକିଛେ ତୁମେ ରାଧାରପୁରକେ ଯିବ ବୋଲି। ଇ ରାଧାରପୁରକେ ଯିବା ଲାଗି ମତେ ଡାକିଛ? ହଁ। ମାଗୋ, ମୁଇଁ ଆର୍ କାଣା କହେବାରେ ବୋଲୁଛେ। ତତେ ଏନକେ ଖିରି ଖାଇବୁ ଆର୍ ଚିରି ହେଇ ମରବୁ ବୋଲି ଡାକିଛୁଁ। ଇ ରାଧା ଠାନକେ ଯିବା ଲାଗି ଡାକିଛୁ ସତେ? ହଁ, ହଁ। ଯେ ବାବୁ ଗୋ। ଓ। ମୁଇଁ ନାଇଁ ଯାଇପାରେ ସୁନା। କେନ୍ତା? କେନ୍ତା ବଲେ, ହେନ୍ତା କାମ ଇଟା 6 ମାସ ହେଲାନ ଛାଡ଼ି ଦେଇଛେ। କେତେ? 6 ମାସ। 6 ମାସ, ହଁ ସଖା, ଇଟା ସତ୍ କହୁଛନ୍, ଇଟା 6 ଚାଲୁଛେ, ଆର୍ 4 ମାସ ହେଲେ ନେମି ଚେକ୍ କରି। ଏ, ଦୁତି ଘରେ କାମ କରବାର ଛାଡ଼ବାର 6 ମାସ ହେଲାନ ବୋଲଛନ୍। ଯେ ସଜନୀ, 6 ମାସ କି ବର୍ଷେ ହଉ ସେ କଥା ଛାଡ଼ି ଦିଅ। ଆଜି ଦିନେ ବାଗୁର ଯିବ ଆର୍ କେଭେ ନି ଯିବ। ଆ ଦିନେ ବାଗୁ? ହଁ। ସତେ ଦିନେ ବାଗୁ? ଆର୍ କେଭେ ନି ଯିବ। ଯା ରେ ମା, ଯା ରେ ରାନୀ। ନାଇଁ ହେଇପାରେ ପିଲା। କେନ୍ତା? ନାଇଁ ହେଇପାରେ। ମତେ ଡାଉଟ ଲାଗୁଛେ ତମକୁ। ସଖା, ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଆରେ ଗୋରିଆର ଉପରେ ବାଜି ଗଲା ଗିନି। ଏ ମା, କେନ ବାଜୁଛେ? କାଲି ବିନା ମେଘା ନି କୁଟି ଦେଲା, ରାସ କରି ରଖିଦେନୁ, ନାଇଁ କି ନି? ଯେ ସଜନୀ, କାହିଁ ଯାଇଛ? କାଣା ଗୋ? ଆରେ ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଗୋରିଆର ଉପରେ ବାଜି ଗଲା ଗିନି। ବିନ ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଗୋରିଆର ଉପରେ ବାଜି ଗଲା ଗିନି। ଆର୍ ମୋର କଥା ମାନି ଦୁତି ଯିବ ରାଧାରପୁର, ବାପିର୍ତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାରପୁର, ବାପିର୍ତି ଅଛେ ବୋଲି ନାଇଁ କରବ ପର। ଜଲ କରୁଛେ, ଆର୍ ଝଲ କରୁଛେ ଯମୁନାର ପାନି ମୋର ଦୁତି ନନି, ଗୋରିଆର ଉପରେ ବାଜି ଗଲା ଗିନି। ଆର୍ ଝଲ କରୁଛେ ଯମୁନାର ପାନି ମୋର ଦୁତି ନନି, ଗୋରିଆର ଉପରେ ବାଜି ଗଲା ଗିନି। ସଜନୀ, କାହିଁ ଯାଇଛ? ଆଗ ଯୁଗେ ଯୁଗେ ତିରି ପୁରୁଷ ନାଇଁ ଅବତାର, ଆର୍ କେନ୍ତା କରି ଭୁଲି ପାରମି କର ଘା ବିଚାର, ଦୁତି ଗୋ କର ଘା ବିଚାର। ତୁମେ ଯୁଗେ ଯୁଗେ ଅବତାର? ହଁ, ହଁ। ସଜନୀ, ଆମେ ଯୁଗେ ଯୁଗେ ଅବତାର ନେଇକରି ଜନ୍ମ ହେଇଛୁଁ, ମୁଇଁ କେନ୍ତା କରି ଭୁଲି ପାରମି କହ? ନାଇଁ ଭୁଲି ପାର। ଆଗ ତ୍ରେତା ଯୁଗେ ବର ଦେଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେତ୍କି କେନ୍ତା ହେଲା ଗୋ? ହେ ତ୍ରେତା ଯୁଗେ ତୁମେ କାଣା ହେଇଥିଲ? କାଣା ହେଇଥିଲି? ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ହଏ, ହଏ କି ସ୍ୱାମୀ, ଶୁଇବୁ ଇନେ, ଖଟ ପଡ଼ିଛେ। ଆର୍ କାଁ ବଏଲା? କାଁ ବଏଲା? ତ୍ରେତୟା ଯୁଗେ ତୁମେ ସୁବର୍ଣ୍ଣ ସୀତା ରୂପରେ ଜନ୍ମ ହେଇଥିଲ। ଯେତେବେଳେ କି ରାମଚନ୍ଦ୍ରଙ୍କ ପାସେ ସୀତା ନି ଥାଇ, ତେଣୁକରି ସୁବର୍ଣ୍ଣ ଅଣାଗଲା, ସୁବର୍ଣ୍ଣର ପିତଳ ନିର୍ମାଣ କରାଗଲା, ତାହାକୁ ରାମଚନ୍ଦ୍ର ବିବାହ ହେଲେ ଆର୍ ଅଶ୍ୱମେଧ ଯଜ୍ଞ ଶେଷ କରିଛନ୍। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହେବ ବୋଲି। ପହଲା କରି ତୁମର ମୋର ଭେଟ ଘାଟ ହେବା ବୋଲିଥିଲେ। ବେଶ ବେ। ତେଣୁ କରି ପ୍ରତ୍ୟେକ ଦଣ୍ଡରେ ପହଲା କରି ଦୂତୀକେ କୃଷ୍ଣ ପହଲାକେ ଡାକସି। ଦୂତୀ କୃଷ୍ଣଙ୍କ ମିଲନ ହେଲେ ଯାଏ ରାଧା ନିକେ ଦୂତୀ ଯାଏସି। 2 ନମ୍ବର। ତମକୁ କଥା ଦେଇଥିନି ବୋଲିକରି। ବୁଝିପାରିଲ? ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ହଁ। ବୋଇଲେ ଆମେ ଦୁଇଟା ତ କେଡ଼େ ଲାଗମୁ? ତମେ? ହଁ। ତମେ ନନ୍ଦ ଭଉଜ। ଓ, ସରି। ସଖା, ହଁ। ତମେ ଦିପଟ କଣିଆ ମାହାଜି ହେବ କାଁ ଯେ? ହଁ? ନାଇଁ, ହଁ, ମାହାଜି କଥା। କେନ୍ତା କଥା କହେସୁ ଗୋ? କାଁ ସେ? ଆମେ ସ୍ତ୍ରୀ ପୁରୁଷ ସମାନ ନାରେ। ସରି, ତମେ ସ୍ତ୍ରୀ ପୁରୁଷ। ହଁ। ଆରେ ମୁଇଁ ପଡ଼ିଆ ପଡ଼ମି। ଯେ ସଖା, ଆ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯଦୁ କନା ଘାଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସମର୍ଥ ଯୋଗ୍ୟ କନା ଘାଇ କନିଆ ବର। ଗୀତେ ଲେଖେ, ଆର୍ ଗୀତେ ଲେଖେ ଭାଗବତ ଜାନି, ମୋର ଦୂତୀ ନନି ଗୋରିଆର ଉପରେ ବାଜି ଗଲା ଗିନି। ଆରେ ଝଲ କରୁଛେ ଯମୁନା ପାନି, ମୋର ଦୂତୀ ନନି ଗୋରିଆର ଉପରେ ବାଜି ଗଲା ଗିନି। ସଜନୀ, ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନାଇଁ ଯା ବୋଲିକରି? ନାଇଁ ଯା ବୋଲିକରି? ହଁ। ହେଲେ କାଣା ଅଛେ କଥାରେ ଜାନିଛ? କାଁ? ଗୁଟେ ମାଇନ୍ ଧାନ ବୋଲିକରି କଥାଟେ ଗୋ ବା, ତୁମେ ତ ମାଇ ବଲସ ଗୋ। ଏ ହେ, ମାଇ ବସି ନି ଚଲେ। ଓ ଦେଖ, ମାଇ ବସି ପରେ ନି ଚଲେ। ମାଇ ବଲସନ୍ ଯେ ନି ଚଲେ। ହଏ। ବୁଆ, ଇ ରୁଡ଼ା ଗାଡ଼ି ଗଲା ହୁରି ନି ପଡୁଛେ, ଆର୍ ତମର ଥି ହୁରି ପଡୁଛେ। ମା ଗୋ, ହେଲେ ମା ଧାନ ବୋଲି କଥା ଦଉଛେ, ପିଲା ମାଇ ବଲସନ୍ ଏନ୍ତା କେନ୍ତା କହୁଛନ୍ ବୋଲୁଛେ। ହଏ ଗୋ ମା, ହଏ ଗୋ, ମୋର୍ ବୁଆ ମୋର୍ ନନାକେ ରଖିଛେ ଯେ ଚଲୁଛେ, ଆର୍ ତମରଟା ନି ଚଲୁଛେ। କେନ୍ତା ଚଲଲା? କେନ୍ତା କରି ଚଲଲା? ଦୂତୀ ହିନିସ୍ତା କରିଦେବେ। କେନ୍ତା ଚଲା କହେବେ ତ କବ ନେଲେ ଦେଖୁଥ। ମୋର୍ ନନାକେ ଗୋ ଇ ମୁରି ବାହାଲ ବଟେ ଥିନୁ। କେନକେ? ମୁରି ବାହାଲ। ହଁ, ହଁ। ମୋର୍ ମାମୁ ଟ୍ରାକ୍ଟର ଡ୍ରାଇଭର ଥିଲେ। ହେନ୍ତା କେ? ଏନ୍ତା କୁକୁରା ଡଖିଆକେ ଯାଏସେ ରେ ବୁଆ, ମାଡ଼େନ୍ଟେ ମଡ଼େଇ ଦେମି ବୋଲି ଆର୍ ଆସଲେ ଗୋ ମା, ଆସଲେ ଆର୍ କେନ୍ ଫିରଲେ ମୋର୍ ମାମୁ। କେନ୍ତା ହେଲା ଗୋ? କେନ୍ତା ହେଲା ବୋଲେ, ଏଭେ ସିନା ସେ ଫେସର ମିଲୁଛେ। ହଁ। ଧାନ ଯେନ୍ ଗଲଉଛନ୍ ଫେସର। ଫେସର କି କସର? ହଁ, କସର। ଆଘ ଟ୍ରାକ୍ଟରରେ ମଡ଼ଉଥିଲେ ପୁତା। ହଁ। ଯେତେବେଲକେ ମୋର୍ ମାମୁ ମାଡ଼େନ୍ଟେ ମଡ଼େଇ ଦେସି ବୋଇଲେ ଆର୍ ପଜାଡୁ ଦି ଭାଉର୍ ଏନ୍ତା ଯେତେବେଲକେ ଭୁରାଲେ ଗୋ ପୁତା। ହଏ ଗୋ। ଗାଡ଼ି ପଲଟି ହେଇଗଲା ଆର୍ ଘାଇକିରି ପଟ ଆର୍ ଘାଇକିରି ଭଟ ପୁଟା ଫାଟିକିରି ନି ମରିଗଲା। ବୋଇଲେ ତୁମର ମାମୁ ମରିଗଲେ? ମୋର୍ ମାମୁ ଯେତେବେଲକେ ମରିଗଲେ, ମୋର୍ ବୁଆ ମୋର୍ ନନାକେ ଫୋନ କଲା, ଏ ବୁହେନ୍, ତୁଇ କାଁ କରି ହେନେ ଏକଲା ରହେବୁ? ମୋର୍ ବନ୍ ଜୁଆଁ ତ ମରିଗଲେ ଆର୍ ଆ, ତୋର୍ ମାଖନ୍ ଘସନ୍ ଛିଡ଼ା ପଟା ଯାହା ମୁଇଁ ସବୁ କିଛି ବୁଝମି, ତୋର୍ ପିନ୍ଧନ୍ ପଟନ୍ ଠାନୁ ସବୁ ବୁଝମି, ତୁଇ ଆମର୍ ଘରେ ରହେବୁ ବୋଇଲେ, ଆର୍ ମୋର୍ ନନା ନାଁରେ ଅଧା ଏକର ଜମିନ୍ ବି ରେଜିଷ୍ଟର କରିଦେଇଛୁ, ଆମର୍ ଘରକେ ଆସିକରି ଅଛେ, ଆମର୍ ଘରେ ମୋର୍ ଯେ ଏବେ ଛୁଆ ପୁତା। ଏବେ ଛୁଆ ପିଲା ହେଲାନ? ହଁ, ଛୁଆ ପୁତା କେତେ ହେତା ଗୋ? ଛୁଆ ପିଲା ହେବେ। ଓଏ ଗୋ, ମୋର୍ ମାମୁ ମଲେ ଆର୍ ଛୁଆ ପିଲା ହେବେ କେଁ? ହାଣ ମାଜି ତୋର ଖଉଛେ ବୋଇଲେ ତ ପଟି ଯାତା। ହଏ, ତୋର୍ ବୁଆ ହାଣ ସରେ ଆର୍ ନି ମିଲବାର୍ ନ, ଗଞ୍ଜ ପିତଲର ଲୋକ୍ ରାନ୍ଧୁଛନ୍। ଛୁଆ ପିଲା ହେଲେନ କିନି ବୋଲଛୁ? ହଏ। ଆର୍ କେନେ, ହେଟା ତ 3 ମାସ ହଉଥା ରେ ମା। ଆର୍ ହେ, ମୁଇଁ ନ କହେନି, ନା ଗୋ ନନା, ଏଟାକେ ଇ ଛୁଆକେ କାଁ କରି ରଖମା, ମୋର୍ ମାମୁ ତ ମରିଗଲେ ବଏନି, ଆର୍ ନେଇକରି ବଲାଙ୍ଗରେ ୱାସ କରିଦେନୁ। ହେନ୍ତା କଲ? ସଖା, ଇଟା ଧରିକିରି ବୁଲୁଥିମା ହେ ଦେ। ହଁ, ବା, ବେକା ବୁଲେ ହେଇଥ। ଯେ ହେନ୍ତା ନାଇଁ ଗୋ ବାବୁ। ଯେନେ ଗୁଲ୍ ଲାଗଲା ସେନେ କିଛି। ମୁଇଁ ତମକୁ ଗୁଟେ କଥାଟେ ପଚରାମି, ସେ କି କଥା ଯଦି କହି ପାରବ। ହଁ। ବେଲେ ତୁମର ମାଇ ଘରକେ ଯିମି ଗୋ ବାବୁ। ସତେ? ସତେ। ଆଚ୍ଛା, ମତେ ପଚର। ସତେ ପଚରା। ତୁମେ ପଚର, ଜାଣା ପଚରୁଛ ପଚର। ଜାଣା ପଚରାଲେ କହେବ? ଜାଣା ପଚରୁଛ ପଚର। ସତେ କେ? ହଏ, ହଏ। ଆରେ ହଏ ଗୋ, ମୋର୍ ନନ୍ଦର ପୁଅ। ତୁଇ ସବୁବେଲେ କେନ୍ତା ବିଲେଇ ଲେଖା ଛେକି ହେସୁ ଗୋ? ହେ କଥାଟେ ଖୁଲି କରି କହ ଗୋ, ହଏ ଗୋ ମୋର୍ ନନ୍ଦର ପୁଅ। ହେ କଥାଟେ ଖୁଲି କରି କହ ଗୋ, ହଏ ଗୋ ମୋର୍ ନନ୍ଦର ପୁଅ। କାଁ ବୋଲଛେ ଏଟା? ହେଟା ଗାଧି ଯିମା ସକାଲୁ ବୋଲୁଛେ। ହେନ୍ତା କେଁ? ଯେ ଦୂତୀ ଗୋ। ଛାଡ଼, ଛାଡ଼। ତୁମେ ଜାଣା ପଚରୁଛ ପଚର। ହେନ୍ତା କେଁ? ହଏ, ହଏ। ମାମୁ ଗୋ, ମତେ ଜାଣା ପଚରୁଛ ପଚର ବୋଲୁଛନ୍। ଦେ, ଲଗାଇ ଦେ। ହେଲେ କେନ୍ଟା ପଚରାମି ଜାନିଛ? କେନ୍ଟା ଗୋ? ଆଗୋ ନୀଲମଣି ନୀଲମାଧଇ। ଛାଡ଼, ଛାଡ଼। ଆଗୋ ନୀଳମଣି ନୀଳମାଧଇ। ହଏ, ହଏ। ମୁଇଁ ତ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳମାଧଇ ବା କଲା କାନୁ ନୀଳମାଧଇ। ମାମୁଁ ଗୋ, ଇଟା ଯଦି କହିଦେବେ ବେଲେ ତାଙ୍କର ମାଇ ଘରକେ ଯିମା। ଆଗୋ ନୀଳମଣି ନୀଳମାଧଇ। ନୀଳମଣି ନୀଳମାଧଇ। ମୁଇଁ ତ କଥାଟେ ପଚାରେ ଦେବ ବୁଝାଇ। ମୁଇଁ ତ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳମାଧଇ ଗୋ, ନୀଳମଣି ନୀଳମାଧଇ। ବାବୁ ଗୋ, ଆଗୋ ରାଧାକେ ମୋର୍ ବୋଲୁଛ ମାଇ, ହେ ମାଇର୍ ସାଙ୍ଗେ ପିରତି କାହିଁ ଗୋ, ମାଇର୍ ସାଙ୍ଗେ ପିରତି କାହିଁ? ରାଧାକେ ମୋର୍ ବୋଲୁଛ ମାଇ, ମାଇର୍ ସାଙ୍ଗେ ପିରତି କାହିଁ ଗୋ, ମାଇର୍ ସାଙ୍ଗେ ପିରତି କାହିଁ? ମାମୁଁ ଗୋ, ଆଗୋ ଆମର୍ ମାନକର୍ ଭଲା ଗୋ ବୁଦ୍ଧି ନାଇଁ ହେଲା। ଆଗୋ ଆମର୍ ମାନକର୍ ଭଲା ମା ବୁଦ୍ଧି ନାଇଁ ହେଲା। ହେଲେ ମାମୁଁ ଗୋ, ଆଗୋ ତୁମର୍ ମାନକର୍ କେନ୍ତା ଚଲନ ନାଇଁ। ହେ ମା, ତୁମର୍ ମାନକର୍ କେନ୍ତା ଚଲନ ନାଇଁ ଗୋ, ନୀଳମଣି ନୀଳମାଧଇ ଗୋ, କଲା କାନୁ ନୀଳମାଧଇ। ମାମୁଁ ଗୋ, ପିଲା ତ ମାଇ ବୋଲସନ୍। ହଏ ଗୋ ମା। ମତେ ବି ଡାକି ଦେଇକିରି କେନ୍ତା କଥା କହୁଛନ୍ ଜାନିଛ? କେନ୍ତା କଥା କହେଲେ? ହେଲେ କେନ୍ତା ଅଛେ ଜାନିଛ? ହଁ। ଆଗୋ ରାଧା କୃଷ୍ଣ ପିରତି ଭାବ, କାଇଁ ପାଇଥିଲା ମାଧବ ଗୋ, କାଇଁ ପାଇ ହେଲା ମାଧବ? ହେ ରାଧା କୃଷ୍ଣ ପିରତି ଭାବ, କାଇଁ ପାଇ କଲ ମାଧବ ଗୋ, କାଇଁ ପାଇ କଲ ମାଧବ? ହେ ମା, ବିପିନ ବୋଲୁଛେ ଶୁନମି ମୁଇଁ। ହେ ମା, ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳମାଧଇ ମା, କଲା କାନୁ ନୀଳମାଧଇ। ମାମୁଁ ଗୋ, ଇ କଥାବାର୍ତ୍ତା ଯଦି ବୁଝେଇ ଦେବେ ବେଲେ, ମୁଇଁ ବିଶ୍ୱାସ ଲାଗିଲେ ତୁମର ମାଇ ଘରକେ ଯିମି। ଯେ ଦୂତୀ, ତୁମର କହେବାର କଥା ହଉଛେ ରାଧା କୃଷ୍ଣ ମାନ୍ୟରେ ମାଇ ଭଞ୍ଜା। ମାନ୍ୟରେ ମାଇ ଭଞ୍ଜା। ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ତୁମେ କେନ୍ତା କରି ଭଲ ପାଉଛ? ଇଟା ଦୁନିଆ ନୀତି ନିୟମ କେଁ? ଇଟା ଦୁନିଆ ନୀତି ନିୟମ କେଁ? ଇ ଲୁକ ବାକ ଜାନଲେ କାଁ ବଲବେ? ଇ ଲୁକ ବାକ ଜାନଲେ କାଁ ବଲବେ? ମାମୁଁ, ଇ କୃଷ୍ଣ ଭଗବାନଟେ ହେଇକରି ଦେଖ ତରେ, ରାଧା ଠାନେ ପିରତି କଲା, ରାଧା ଠାନେ ସମ୍ପର୍କ ରଖଲା। ହେଁ? ଇ ଆମର ନର ସମାଜ କାଁ ବଲବେ ଜାନିଛ? ହେ କୃଷ୍ଣ ଭଗବାନ କଲା ଯେ ଚଲଲା, ଆର୍ ଆମେ କଲେ କା ନି ଚଲେ। ନାଇଁ ଚଲେ। ବଲବେ, ଆର୍ ନରଦେଇ, ନରଦେଇ ଭଲ ପାଏବେ। ଯେ ରହ ତ, ଇ ଭଗବାନ ଏନ୍ତା କଲେ ବୋଲିକି ତମେ ବି ଏନ୍ତା କରବ? ଭଗବାନ ଦାରୁ ବ୍ରହ୍ମ ରୂପରେ ଧାରଣ କରି କଲିଯୁଗରେ ଜଗନ୍ନାଥ ରୂପ ଧାମରେ ଦାରୁ ବ୍ରହ୍ମ ରୂପରେ ବସିଛନ୍। ହେ ଭଗବାନ, ତମେ ଛୁଟା ହେଇକି ଥିବ, ରହେବ କା? ନାଇଁ ମା। ହେଟା ନି ହେଇପାରୁ ବୁଆ। ହଁ। ହେଇପାରବ? ନାଇଁ ହେଇପାରେ। ଭଗବାନ ବିଶ୍ୱକର୍ତ୍ତା, ଜଗତ କର୍ତ୍ତା, ଜଗତକେ ପାଳନ କରୁଛନ୍। ହଁ। ତମେ ପାଳନ କରିପାରବ ଜଗତକେ? ନାଇଁ ମା। ଗୁଟେ ଗାଁକେ ଚଲେଇ ଦେଖ ତ। ସେମାନେ ବିଶ୍ୱକର୍ତ୍ତା ହେଲେ ଆମେ ପଟା କର୍ତ୍ତା ହେମୁ। ପଟା କର୍ତ୍ତା ହେଟା ତୁମାର ପର୍ସନାଲି କଥା। ହଁ, ହଁ, ହଁ। ବୋଇଲେ କାଣା ବୋଲଛୁ? ଭଗବାନ ନିଧନୀକେ ଧନ ଦେସନ୍, ତମେ ଦେଇପାରବ? ମା, ନିଧନୀକେ ଧନ ଦେସନ୍, ଆମେ ଦେଇପାରମୁ କେଁ? ଭଗବାନ ନିପୁତ୍ରୀକେ ପୁତ୍ର ଦେସନ୍, ତମେ ପୁତ୍ର ଦେଇପାରବ? ହଁ, ହେଟା କେନ୍ ଠାନୁ ଗୁଟେ ପେଟକୁ ଟାକରେ। ଏ ମା, ଏବେ ଟ୍ୟାବଲେଟ ଦ୍ୱାରା ବି ହଉଛେ, ମେଡିସିନ ଦ୍ୱାରା, ଇଞ୍ଜେକ୍ସନ, ଫରେନକେ ଯିବୁ। ନା ବୁଆ। ହେ ପାଠ ହେଇ ନି ପାରେ। ଯେ ଯଦି ଭଗବାନକେ ଗୁହାରି କରସି, ପ୍ରଭୁ, ହରିବଂଶକେ ଭାଗବତ ବସାସନ୍ କାଁ ଥିଲା କି? କାଁ ଥିଲା କି? ପୁତ୍ର ସନ୍ତାନଟେ ମୋର୍ ଘରନେ ହଉ ବୋଲି। ହଁ, ହଁ। ବୁଝିପାରିଲ? ଆମେ ବଗିଆରୁ ଡକାସୁଁ ସେ ଭେର୍ସକେ ଚାର୍ ପାଞ୍ଚଟା ଗାଁ ରଖିଛୁଁ। ହେନ୍ତା ନାଇଁ। ପ୍ରକୃତରେ ରାଧା କୃଷ୍ଣ କାଁ ହେଲା ଯେ ପିରତି ଭାବଟା ରଖଲେ? କେନ୍ ଯୁଗରୁ ରହେଲା? ଇଟା ଯଦି କହିପାରବ ବେଲେ, ଶୁନିକରି ଆମେ କିଛି ମୁକ୍ତି ହେଇଯିବୁ ବୋଲୁଛେଁ। ତାହେଲେ ଶୁନି ନିଅ। କହ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି ଶୁଣ ଦୂତିକା। ହଁ, ହଁ। ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଗୋ, ଆମ୍ଭେ ପତି ପତ୍ନୀ ଜାଣ। ଓହୋ। ଆଗ ଯୁଗର ଶେଷର ଗୋରାଇ କହୁଛନ୍ତି। କ୍ୟା ବୋଇଲେ? ଆଗ ଯୁଗର ଶେଷର ଗୋରାଇ କହୁଛନ୍ତି। ହଁ, ହଁ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ସଖା, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ ରାଧାଙ୍କର ନାଁ ଥିଲା ଯେ ରାଇ, ରାଇ। କୃଷ୍ଣଙ୍କର ନାଁ ଥିଲା ଯେ ଦାମୋଦର। ଦାମୋଦର। ସେଇ ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ହଁ, ହଁ। ଏଇଟା ହଉଛି ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା। ସତ୍ୟ ଯୁଗର କଥା। ରାଇ ବୋଇଲେ ପ୍ରଭୁ। ହଁ। ଏନ୍ତା ଗୁଟେ କଥାଟେ ମତେ ତୁମେ ଲୁକେଇଛ ବୋଇଲେ। ହଏ, ହଏ। ଇ ମାଝି ମନୁଷ ଭିତରେ କେନ୍ କଥା କିଏ ଲୁକାସି ହୋ? ଇ ମା, କେନ୍ କଥା ଲୁକା ଲୁକି ହେଲେ ଗୋ? ନାଇଁ ଗୋ, ନାଇଁ ଲୁକ। ଆଗୋ ଆଶ୍ଚର୍ଯ୍ୟ ହୋଇଲ ଆମ୍ଭେ କହିନୁ। ଆଗୋ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଆହା। ଆଗୋ ରାଇ କହିଲେ ହେ ଚୁରା ପିରତି। ଛାଡ଼, ଛାଡ଼। ଆଗୋ ରାଇ କହିଲେ ହେ ଚୁରା ପିରତି। କେଉଁ ପ୍ରକାରେ ନ କହିଲ ଶ୍ରୀପତି ଯେ? ଆଗୋ ମୁଁ କହିଲି ଶୁଣ ସଖୀ। କାଁ ବୋଇଲ? ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ହେନ୍ତା କେଁ? ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ହଁ, ହଁ। ଦୂତିକା ଗୋ ମର୍ଗେ ଲାଗି ଥାଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ ଗୋ ଦୂତିକା ଗୋ ଥାଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ, ରାଇ ବୋଇଲେ ପ୍ରଭୁ, ଯୁଗ ତ ଶେଷ ହେବାର ଉପରକେ ଗଲାନ। ଶେଷ ହେବାର ଗଲାନ। ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। କେନ୍ କଥା? ଚୁରା ପ୍ରୀତି କଥା ମତେ ନି କହେଲ ବୋଇଲେ। ଚୁରା ପ୍ରୀତି ବୋଇଲେ କାଣା ଗୋ ସେଟା? ଚୁରା ପ୍ରୀତି ମୁଇଁ କାଁ ହେ ଜାନମି ମାନର ବା? ଯେ ରାଇ ବୋଇଲେ, ଚୁରା ପ୍ରୀତି କଥା ମତେ ନି କହେଲ ବୋଇଲେ। ହେ ଦାମୋଦର କାଁ ବୋଇଲେ ଜାନଛ? କାଁ ବୋଇଲେ? ଲୋ ରାଇ, ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୁରା ପ୍ରୀତି ନି ଥାଏ। ବୋଇଲେ? ଗୁଟେ ଝିଅର ହସ୍ତ ଗୁଟେ ପୁଅ ହସ୍ତରେ ଦେଇଦେଲେ, ହଁ। ସେମାନେ ମାନ୍ୟରେ ସ୍ତ୍ରୀ ପୁରୁଷ। ସ୍ତ୍ରୀ ପୁରୁଷ। ତାଙ୍କର ଭିତରେ ଚୁରା ପ୍ରୀତି ଆର୍ ନି ଥାଏ। ନାଇଁ ଥାଏ। ଖୁଲମ ଖୁଲା ପ୍ରୀତି। ତ ଚୁରା ପ୍ରୀତି କେନ୍ଟା? କେନ୍ଟା ବୁଆ? ଅଡ଼ପଟିଆ ମାନ୍ୟ କରୁଥିବ ଜଣେକେ, ତାହାକେ ଯଦି ପ୍ରେମ କଲ ବୋଲେ ତାହାକେ କୁହାହେସି ଚୁରା ପ୍ରୀତି। ଚୁରା ପ୍ରୀତି। ରାଇଟ। ବୁଝିପାରିଲ? ହଁ। ଅଡ଼ପଟିଆ ମାନ୍ୟ ବୋଲେ ବୁଝିପାରିଲ? ଓ, ଅଡ଼ପଟିଆ ମାନ୍ୟ ବୋଲେ ଯାହାକେ କାକି ବୋଲୁଥିଲେ। ହଁ। ଯାହାକେ ବୋହୂ ବୋଲୁଥିବୁ, ଯାହାକେ ବୋହୂ ଚଲବା, ମାଇ ବୋଲୁଥିବ, ଡେଢ଼ଶାଶ ବୋଲୁଥିବ, ନନା ବୋଲୁଥିବ। ଇଟା ହଉଛେ ଦୂରତା ମାନ୍ୟର କଥା କହୁଛନ୍। ଇଟା ମନ୍ ଲାଗିଲେ ସେ ରମକା ବୋ ବସନ୍ ଜାନି କା? ସେଟା ହଉଛେ ଚୁରା ପ୍ରୀତି। ହେଟା ଚୁରା ପ୍ରୀତି। ରାଇ ବୋଇଲେ ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ, ହଁ। ଚୁରା ପ୍ରୀତି କମା ବୋଇଲେ, ମୁଇଁ କାଁ ବୋଲି ଜାନଛ? କାଁ ବୋଇଲ? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ଗମାଇ ଭରୟା। ଶୁଆ ହଉଥିବା ପରେ ତୁମେ ରାଧା ରୂପରେ ଜନ୍ମ ହେବ, ଆମେ କୃଷ୍ଣ ରୂପରେ ଜନ୍ମ ହେମି ବଇନି। ଆହା। ଆଗ ଶୁଆ ହଉଥିବା ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା, ଇ ଗପ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଇଲେ? ତ ସଖା। ଓ। ରାଇ କାଁ ବୋଇଲେ, ପ୍ରଭୁ, ଏନ୍ତା ଗୁଟେ ଯୁଗରେ ଜନ୍ମ ହେମା ଯେ ଆମେ ସ୍ତ୍ରୀ ପୁରୁଷ ରୂପରେ ଜନ୍ମ ହେମା ବା ଚୁରା ପ୍ରୀତି କମା ବୋଇଲେ। ଚୁରା ପ୍ରୀତି। ହଁ, ହଁ। ମୁଇଁ କାଁ ବୋଇନି? ହଁ। ଶୁଆ ହଉଥିବା ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭଣଜା। ଚୁରା ପିରତି ହେବ ବଡ଼ ମଜା। ଇ ଗପେ ସିନା ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ହଁ, ହଁ। ଇ ଗୋପ ଲୋକନୁ ଜାଣୁଛ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ଭଞ୍ଜା ବୋଲି। ରାଧା କୃଷ୍ଣ ମାନ୍ୟରେ ପତି ପତ୍ନୀ। ପତି ପତ୍ନୀ। ଚୁରା ପ୍ରୀତି କବା ଲାଗି ମାନ୍ୟ ଖଞ୍ଜିଛନ୍ ଯେ ମାଇ ଭଞ୍ଜା। ମାଇ ଭଞ୍ଜା। ହଁ। ଓହୋ। ଇ ଗପେ ସିନା ଜାନିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗ ବିଧାତା ଲେଖନ କେ କରିବ ଆନ। ଭଣେ ଅଧମ ବିପିନ ପ୍ରାଣ ଧନ ଯେ ରାଧା ଠାରେ ଅଛି ମନ ଗୋ। ଦୂତୀ ଗୋ। ବାବୁ ଗୋ। ତାହେଲେ ହେଲା ବୋଲେ ଯ। ତେଣୁକରି ଆମେ ମାନ୍ୟରେ ମାଇ ଭଞ୍ଜା, ହେଲେ ପତି ପତ୍ନୀ ଆମେ ଜାଣିଛ। ହଁ। ଆରେ କିଆ ଫୁଲ ମଲି ଝରଣା ଗୋ, କିଆ ଫୁଲ ମଲି ଝରଣା। ମୋର ମନା ମାନି ଜାଗ ନା କର ଗୁନା। ମୋର ମନା ମାନି ଜାଗ ନା କର ଗୁନା ରେ, କିଆ ଫୁଲ ମଲି ଝରଣା ଗୋ, କିଆ ଫୁଲ ମଲି ଝରଣା। ଠିକ ଟେକାଇଛ। ନାଇଁ କି ନି? ମଲି ଫୁଲ ତଲି ଝରଣା। ମଲି ଝରଣା ରେ, କିଆ ଫୁଲ ମଲି ଝରଣା। କିଆ ଫୁଲ ମଲି ଝରଣା ଗୋ, କିଆ ଫୁଲ ମଲି ଝରଣା। ଏ ମୋର ମନା ମାନି ଜାଗ ନା କର ଗୁନା। ଏ ମୋର ମନା ମାନି ଜାଗ ନା କର ଗୁନା। କିଆ ଫୁଲ ମଲି ଝରଣା ଗୋ, କିଆ ଫୁଲ ମଲି ଝରଣା। ଦୂତୀ ଗୋ, କାହିଁ ଯେ ଆନଛ? ଗୋ। ଧନ ଗୋ। ଆଗ ରେଙ୍ଗାଲ ପତର ଖଲି କେ ଖଲି, କହେବ ଘା ଆବେ ବୁଲି ରେ, କହେବ ରାନୀ ଆବେ ବୁଲି। ରେଙ୍ଗାଲ ପତର ଖଲି କେ ଖଲି ଗୋ, କହେବ ରାନୀ ଆବେ ବୁଲି ରେ, କହେବ ଧନ ଆବେ ବୁଲି। ଆଗୋ ତାର ବିନେ ବନା ବନା, ଆଗୋ ତାର ବିନେ ବନା ବନା ଲାଗେ ନା ଗୋ। ତାର ବିନେ ଚିନା ଚିନା ଲାଗେ ନା। ଆର୍ କିଆ ଫୁଲ ମଲି ଝରନା। ଏ ମୋର ମନା ମାନି ଜାଗ ନା କର ଗୁନା ରେ, କିଆ ଫୁଲ ମଲି ଝରନା। ଦୂତୀ ଗୋ, ଆଗ ମୁଇଁ ଶୁଆ ହେଲେ ସେ ଶାରୀ ରେ, ଦୁହେଁ ଆମେ ହେମୁ କା ଯୁଡ଼ି ଗୋ, ଦୁହେଁ ଆମେ ହେମୁ କା ଯୁଡ଼ି। ତୁମେ ଶୁଆ ହେଲେ ସେ ଶାରୀ? ହଁ। ସତ ବୋଲବେ? ସତ କହେଲା ଝିଲପିଠି ନାଇଁ କି ନି? ଦୂତୀ ଗୋ, ମୁଇଁ ଶୁଆ ହେଲେ ସେ ଶାରୀ ଗୋ, କହେବ ସାରା ହେମୁ କା ଯୁଡ଼ି ରେ, କହେବ ସତେ ହେମୁ କା ଯୁଡ଼ି। ଏ ମୁଇଁ ଶୁଆ ହେଲେ ସେ ଶାରୀ ଗୋ, କହେବ ସତେ ହେମୁ କା ଯୁଡ଼ି ରେ, କହେବ ସତେ ହେମୁ କା ଯୁଡ଼ି। ଏ ମତେ ବନା ବନା ଲାଗେ ତାରି ବିନା ଗୋ। ଏ ମତେ ବନା ବନା ଲାଗେ ତାରି ବିନା ଗୋ। କିଆ ଫୁଲ ମଲି ଝରନା। ଏ ମୋର ମନା ମାନି ଜାଗ ନା କର ଗୁନା ରେ, ଏ କିଆ ଫୁଲ ମଲି ଝରନା। କି ସଜନୀ? ତୁମେ ଆର୍ କେନ୍ କଥା କେ ହେଲୁଆ ହଉଛ? ତୁମେ ଏଇ ଥରେ ବାଗୁର ଜୁହାର କେ ଫେରି ଯିବ ପାସରେ। ଥରେ ନା? ଆମେ ତ ସ୍ତ୍ରୀ ପୁରୁଷ, ଖାଲି ମାଇନ୍ ବଦଲି ଦେଇଛୁ ମାଇ ଭଞ୍ଜା ଲାଗି। ଓହୋ, ମାଇନ୍ ଖାଲି ବଦଲି ଦେଇଛୁ। ଲୁକେ ଖାଲି ଛି ଛି ଥୁ ଥୁ କରବେ ବୋଲି ମାଇ ଭଞ୍ଜା ବୋଲଛୁ। ନାହେଲେ? ସ୍ତ୍ରୀ ପୁରୁଷ, ହଜବେଣ୍ଡ ୱାଇଫ, ମାଝି ମନୁଷ। ତମେ? ହଁ। ତମେ ହଜବେଣ୍ଡ ୱାଇଫ? ରାଧା ଆରୁ। ହଁ, ହଁ, ମୁଇଁ ତମେ ଦୁଇ ଲୋକ ବୋଲୁଥିଲି। ମା ଗୋ। ଯା। କେନ୍ତା କରି ଏନ୍ତା ଗୁଟେ ପାଇଲ ବୋଲୁଥିଲି। ସଜନୀ, ତାହେଲେ ତୁମେ ଘାସ ଯ, ମୋର ମାଇକେ ଆଣିଦେବ ଯ। ସତେ ଯିମି? ହଁ, ହଁ। ଯେ ବାବୁ ଗୋ। ଓ ବାବୁ। ହେଲେ ଯିବାଟା ଯିମି, ମତେ କାଣା ଆଣିଦେବ ଗୋ? ଏ ବୁଆ। ତମେ କାଣା ଆଣିଦେମି? ତମେ ଚଲବା ବୁଲବାର ଯାହା ତମେ ଇଥର ତ ଡାଲ ଚାଷ ହେଇଛେ, ଧାନ ଧୁନି ଚାର ପାଞ୍ଚ ପାକେଟ ନେବ। ହେନ୍ତା ନାଇଁ। ହଁ? ମୋର ହେନ୍ତା ଠାନେ ମନ ନାଇଁ ନା। କେନ୍ତା ନେ ମନ? ମୋର ଅନେକ ଜିନିଷ ନା। କାଣା? ଗୁଟେ କାମ କର, ଲେଖି କରି ଦିଅ। ଲେଖି କରି? ହଁ, ମୁଇଁ ପଢ଼ି ନି ଜାନେ, ମୋର ଖିଆଲ ଲୋକ, ଗାଁ ଚରୁଆ ଲୋକ। ସତେ? ହଁ। ହେନ୍ତା ହେଲେ ଆନି ଦଉଛେ ଲେଖି। ଆଗୋ ବାଦଲର ବାପା। ଲାଜା ହେଇଗଲେ ବାଦଲର ବାପା। ଏ ଧର ଲିଷ୍ଟ। ଜୁହାର ପ୍ରଭୁ। ଖବର ଟିକେ ପଠାମି ଯେ ଯେଡ଼େ ଲିଷ୍ଟ ଦେଇଛେ ମେହାଜେ ହୋ। ଲିଷ୍ଟ। ବୁଆରେ, କୁନିଆର ଝି କେଡ଼େ ଲିଷ୍ଟ ଦେଇଛେ। ଆରେ ଏଡ଼କି ରାଧା କେନ୍ତା କି ସେ ପାଏବା? ବୁଆ, ଏଟା କାଣା ଲେଖିଛନ୍ ସଖା? ପଞ୍ଜାବୀ ତଡ଼କା ତିନ ପୁଡ଼ା ଅଛେ, ମୁହେଁ ମୁହେଁ ଦେଖ। ପଞ୍ଜାବୀ ତଡ଼କା ତିନ ପୁଡ଼ା, ହଁ। ଟକାଟକ ଛଅ ପୁଡ଼ା। କଞ୍ଚା ବାଦାମ। କଞ୍ଚା ବାଦାମ। କେଜି। ଆର୍ ବାବୁ ଗୋ, ଏଟା ଖରା। ମେକା, ମେକା 2 କେଜି। ବାବୁ ଗୋ, ଏଟା ଖରା ହେଲାନୁ, ନାଇଟି ଆନିଦେବ ଛଅ ଖଣ୍ଡ। ନାଇଟି ପିନ୍ଧବୁ? ହଁ। ବିଲାଗୁଜ ଆନିଦେବୁ ତିନ ଖଣ୍ଡ। ବିଲାଗୁଜ। ହଁ। ସାଡ଼ା ଆନିଦେବୁ। ସାଡ଼ା ନୁହେଁ ସେ ହେଟା। ସାହାରା ଶାଗ ବୁଲଛ ନୁହେଁ ସେ। ସାଜା। ସାଜା ହେଟା। ହଁ, ସାଜା ଛଅ ଖଣ୍ଡ। ଛଅ ଖଣ୍ଡ? ହଁ, ଛଅ ଖଣ୍ଡ। ହଁ, ବଦଲେଇ ବଦଲେଇ ପିନ୍ଧବୁ। ଆର୍ ତଲିଟା କାଣା? ପିନ୍ଧ ଗୋ, ପିନ୍ଧ, ପିନ୍ଧ। ଖାଲି ଆଇନ ଯା, ଯା। ତଲିଟା ଲେଖିଛନ୍ ବାବୁ ଗୋ, ପେମ୍ପର୍ସ ଆନିଦେବ ଛଅ ପୁଡ଼ା, ମାତ୍ର 35 ଟଙ୍କା ପଡ଼ିବ ବୋଲଛେ। ତାକର ଛୁଆ ଲାଗି ହେଇଥିବା। କାହାର ଲାଗି ଗୋ? ଛୁଆ ଲାଗି। ଭାଇ, ଛୁଆକେ 300 ସାଇଜ ଲାଗୁଛେ। ହେଟା ତୁଇ ପିନ୍ଧବୁ। ଦୁତି ଝାଡ଼ା ଝୁଡ଼ି ହଉଥିବେ ଭାଇ। ଯେ ସଖା, ଇନୁ ତିନ ପୁଡ଼ା ନୁକାମା। କାଁ କବ? ବଲି ଯିବା, ଆମକୁ 300 ସାଇଜ ନି ଲାଗେ। ଯେ ସଜନୀ, ଇ ତମର ସାମାନ ସବୁ ମୁଇଁ ଆନିଦେମି, ତୁମେ ରାଧାରପୁର କେ ଯ। ସତେ ନେବ? ହଁ। ସତେ ନେବ ତ? ମୁଇଁ କେନେ ଥିମି ଜାନଛ? କେନେ? ତମେ ଯ, ମୁଇଁ ସାମାନ ଧରି କରି ସେନେ ଜୁଗିଥିମି। ତମେ ସେନକେ ଆଇବ। ସେନକେ ବେଲେ? ସେନକେ। ଆରେ କଦମ ତଲେ ବସିଥିମି, ଦୁତି ଗୋ ନେଇ ଦେବୁ ଗୋ ଧୋକା। ମୁଇଁ ହେନ୍ତା ଟୁକେଲ ନୁହେଁ, ମୁଇଁ ହେନ୍ତା ଟୁକେଲ ନୁହେଁ। ଯାହାକେ ଦେମି ବଲସି, ମୁଇଁ ତାହାକେ ଲାଲଟିନ ଜଲେଇ ଦେସି। ହଁ, ଦିନ ବେଲା ତିନଟା ଲାଲଟିନ ଜାଲସି। ଅଗ୍ନି ସାକ୍ଷୀ ରଖିକିରି ଦେସି ବୁପ୍ରେ। ନିନ୍ଦା ନି। ଯେ ସଜନୀ, ଆରେ କଦମ ତଲେ ବସିଥିମି, ଦୁତି ଗୋ ଭେଟେଇ ଦେବୁ ରାଧିକା।